ଗାଇସ୍, ମାଇ ଚ୍ୟାନେଲ୍ ବ୍ଲଗ୍। ଆମେ ଆଜିକା ପୁରୀ ଯାଉଛୁ। ଏଇଟା ମୋର୍ ମାମା ଅଛନ୍, ଇଆଡ଼େ ମୋର୍ ମା ଅଛେ। ହାଏ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ ଆମେ ଯାଉଛୁଁ ଆଜି ପୁରୀ। ତ ବହୁତ ଲୋକର ଡିମାଣ୍ଡ ଥିଲା କି ଦିଦି ପୁରୀ ଆସୁନ୍, ତ ଆମେ ଆଜି ଯାଉଛୁଁ ଆମେ ସମସ୍ତେ ପୁରୀ, ମାନେ କାଲି ପହଞ୍ଚିମୁ। ଯେନ୍ ମାନେ ବି ଆମକୁ ମିଟ୍ କରବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ପୁରୀକେ ଆସୁନ୍। ଆଉ ମୁଇଁ ଥିବି ସେନ, ସିଓର ମିଟ୍ ହେବା। ଆଉ ଦେଖୁନ୍, ଆଗକେ ଭିଡ଼ିଓ କଣ୍ଟିନ୍ୟୁ କରବେ, କେହି ବି ସ୍କିପ୍ ନି କରବେ। ଆମେ ଏବେକା ଯାଉଛୁଁ ବଲାଙ୍ଗୀର। ବଲାଙ୍ଗୀରରୁ 8:43ରେ ହଉଛେ ଆମର୍ ଟ୍ରେନ୍ ଅଛେ। ଆରୁ ଏବେକା ମୋର୍ ମାମୁଁ ଘରେ ଯାଇକରି ଥିମୁ, କାଏଁ ଯେ କି ବଏଲେ ଆମର୍ ଇନୁ ବସ୍ ବେଶୀ ବେଲ୍ ନି ଯାଏ। ତ 4:30 ବଜେ ବସ୍ ଅଛେ ବଏଲେ ଯିମୁ ପୁରୀ, ମାନେ ବଲାଙ୍ଗୀର। ବଲାଙ୍ଗୀରରୁ ହେଇକରି 8:30 ବଜେ ଯିମୁ ଷ୍ଟେସନ୍। ଷ୍ଟେସନ୍‌ରେ 9:05ରେ, ବଏଲେ 5 ମିନିଟ୍ ଅଧିକା ଟିକେ ରହେବା। ବଏଲେ ସେନେ ଯିମୁ, ତାପରେ ବରଗଡ଼ରୁ ମୋର୍ ନନ୍ଦ, ମୋର୍ ଭଞ୍ଜୁଏ, ମୋର୍ ଭଞ୍ଜା ସେନୁ ବସବେ, ଆର୍ ଆମେ ଯିମୁ। ତ କେହି ବି ମାନେ ବହୁତ ସାରା ଏନ୍ଜୟ, ଆପଣଙ୍କୁ ଯାହା ବି କରମୁ ସବୁ ଦେଖେଇଦେମୁ। ଥୋଡ଼େ ନା ସବୁ ଦେଖାମୁ, ବୋଲେ ମସ୍ତିଟା ଦେଖାମୁ, ହେନ୍ତା ନି ଭାବେ, ଅଲଗା କିଛି ନି ଭାବେ। ଆଉ ଦେଖୁନ୍, ଏଇଟା ମୋର୍ ବାବୁ। ରେ ତୋ ପାଇଁ ମୁଁ ଏତେ ହତଭାଗା ରେ। ଦେଖୁନ୍, ପାଏନ୍ ବୋଟଲ୍ ବି ଦୁଇଟା ଧରିକିରି ଯାଉଛୁ। ବାଟେ ଘାଟେ ଯଦି ସୁସ୍ କରବା ବେଲେ ମରିଯିମୁ ନା। ଇଟା ହଉଛେ ଖାଇବାଟା। ଆଉ ମେରି ମଦର ଇନ୍ ଲ କୋଉଠି କ'ଣ ଦିଆ ହେଲା ନ ହେଲା ସେଇଟା ଦେଖୁଛନ୍ତି। ଆଉ ଏଇଟା ହଉଛେ ଆମର୍ ତିନି ମାଇ ପିଲାର ବେଗ୍ ପ୍ୟାକିଂ ହେଇ ବି ସରଲାନ, ଖାଲି ଗାଡ଼ିକେ ଫୋନ୍ କରବାର ଅଛି ଆଉ ଯିବାର ଅଛି। ତ ଇହାଦେରର୍ ଭିଡ଼ିଓ ତ ମୁଇଁ ବିଲକୁଲ ଏଡ଼ିଟିଂ କରି ନି ପାରେ, ସେନକେ ପହଞ୍ଚିଲା ପରେ ଏଡ଼ିଟିଂ କରମି। ଆଉ କାଲି ଯାକର୍ ମୁଇଁ ଭିଡ଼ିଓ ପୋଷ୍ଟ କରମି। କାଲି ବି କରିପାରମି ନି ପାରମି, କରମି, ଟ୍ରାଏ କରମି ଭିଡ଼ିଓ ପୋଷ୍ଟ କରବାର୍ ଲାଗି ସବୁ ଭିଡ଼ିଓ। ଦେଖୁନ୍, ମମି। ଆମେ ପୁରୀ ଯାଉଛୁଁ ଠାକୁର ଦର୍ଶନ କରି। ଆଉ କ'ଣ, ଜୟ ଜଗନ୍ନାଥ। ଚାଲୁନ୍ ଯିମା, ଗାଡ଼ିକେ ଫୋନ୍ କର୍ମା। ମୁଇଁ ଟିକେ ଗାଡ଼ିକେ ଫୋନ୍ କରିଦେସି, ଗାଡ଼ି ଆସ୍ବା। 3 ବାଜିଲାନ, ତ ଆମର୍ ବସ୍ ଟାଇମ୍ ବି। ଆମେ ଯେନ୍ ବସ୍‌ରେ ଗଲୁନ, ଏଟା ଆମର୍ ବସ୍। କହ, କହ। ଏଟା ଆମର୍ ବସ୍ ହେ। ଆମେ ଏଛେନ୍ ବଲାଙ୍ଗୀର ଯାଉଛୁ ମୋର୍ ଦାଦା ଘରେ ରାତି। ତାପରେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖି ପାରବେ କାଣା କରସୁଁ, କାଣା ନି କରବାର୍ ଅଛି। ବାଏ। ଫାଇନାଲି ଆମେ ମୋର୍ ମାମୁଁ ଘରକେ ପହଞ୍ଚି ଗଲୁ, ବଲାଙ୍ଗୀର। ଦେଖୁନ୍। ମଜା ମସ୍ତି ଚଲେଇଛନ୍। ଫ୍ୟାନ୍ ଚଲ ରେ ପିଲେ। କେନ୍ଟା ଇଟା କେଁ? ହେଁ? ଅନ୍ କରିଥିବ? ହଁ, କହ। ଆମେ ବଲାଙ୍ଗୀର ଷ୍ଟେସନକେ ପହଞ୍ଚି ଗଲୁ। ଦେଖୁନ୍, ଏବେ ଟ୍ରେନ୍ ବି ଆସୁଛେ, ଟ୍ରେନ୍ ବି ଆସୁଛେ ଇହାଦେ। ଆଉ ଏଇଟା ମୋର୍ ଭାଇ ଆନି ଛାଡ଼ିଛେ, ଆଉ ଏଇଟା ମୋର୍ ନନୀ। ଚାଲୁନ୍, ଯେନ୍ ଜାଗାକେ ଯିବାର ଅଛେ, ସେ ଜାଗାକେ ଦେଇକରି ଆପଣମାନଙ୍କୁ ଦେଖେଇବି। ଆରେ ସୀମା, ସୀମା। ଫାଇନାଲି ପହଞ୍ଚି ଗଲୁ, ଟ୍ରେନ୍‌ରେ ବସଲୁନ। ଆଉ ଇଟା ଟ୍ରେନ୍ ନୁହେଁ ଛାଡ଼େ ତାଲି, ବେଲେ ଏଇଟା ଟିକେ ଛୁଆମାନେ ମଜା ମସ୍ତି କରଛନ୍ ଆର୍ ବରଗଡ଼ରୁ ଫେର୍ ବସବେ ମୋର୍ ନନ୍ଦ ଘରେ। ତ କେହି ଭିଡ଼ିଓକେ ସ୍କିପ୍ ନି କରବେ, କଣ୍ଟିନ୍ୟୁ କରୁନ୍, କାଣା ହଉଛେ କାଣା ନି ଯେ ଦେଖିପାରବେ। हमारा ट्रेन, हमने घूमना है। ହାଏ ଗାଇସ୍, କହ। ଉତ୍ପାତକେ ଦେଖ। ମାମୁଁ, ତମେ ଯିବ? ମା, ଚାଲ, କାଣା କହେବ କହ। ଦେଖୁନ୍, ଦୁଇ ମା ମଞ୍ଜା ପିଟା ମରା ହଉଛନ୍, ଦୁଇ ମା ମଞ୍ଜା ଦେଖ। ଏ, ମାର୍ ନି ଲାଗো, ଗାଲି ଲାଗୋ। ଖାଲି ମାନେ ପହଞ୍ଚି ଗଲେ। ଦେଖୁନ୍, ହାଦେ ମୋର୍ ଭଞ୍ଜା। ହାଏ ଭଞ୍ଜା, କହିଦିଅ। ଆର୍ ଆଦେ। ଦେଖୁନ୍, ଏଇଟା ବରଗଡ଼ ବୋଇଲେ ବରଗଡ଼ରେ ବସଲେ ଯେ ଆମେ ନି, ମୁଇଁ ଭିଡ଼ିଓ କରି ପାରଲି ନ। ଆଉ ଏଇଟା ବରଗଡ଼ ଡେଗଲୁ, ଏଇଟା ଭିଡ଼ିଓଟେ କରୁଛେଁ। ଦେଖୁନ୍, ଠିକ୍ ଅଛେ, କଣ୍ଟିନ୍ୟୁ ରହୁନ୍ ଭିଡ଼ିଓକେ। କେତେ ବେଲାନ? ଦେଖି ନି ହେବାର ହୋ, କେତେ ବେଲାନ ଯେ। 11 ବଜେ ପିଲା। କେ ଭୋକ୍ କରିଛେ, ଭାତ ଫେର୍ ଘରୁ ଖାଇକି ଦେଇଥିଲା, ଫେର୍ ବିସ୍କୁଟ ଖାଉଛି ଏଇଟା। ଦେଖ, ଭାତ ଏତେ ନ ଦେଇଥିଲେ ଆର୍ ଭାତ ଖାଇଛି ବୋଲଛି। ଏ ଭଗବାନ, କେତେ ଭାତ ଖାଇଛେ, ଭାତ ଛାଡ଼ି ଆଇଲା, ଫେର୍ ବିସ୍କୁଟ ଖାଉଛେ। ଦେଖ, ଗୁଟେ ଗୁଟେ ସିଟ୍ ଦୁଇ ଭାଇ ଆବରିଛନ୍। ଆଉ ଇଟା ହଉଛେ ବୁଇର ସିଟ୍, ଇଟା ହଉଛେ ମୋର୍ ମା, ଆଉ ଇଟା ହଉଛେ ମୋର୍, ଆଉ ସେଟା ହଉଛେ ଆମର୍ ବ୍ୟାମ ବାବୁର। ଫାଇନାଲି ଢେଙ୍କାନାଳ ତକ୍ ମାତ୍ର ପହଞ୍ଚିଛୁ ଆର୍ ମତେ ମାନେ ଉଠେଇ ଦେଇଛନ୍, ଦେଖୁନ୍। ବ୍ଲାଙ୍କେଟ କାଁ କଲୁ ମା? ଏ ଦେ ବ୍ଲାଙ୍କେଟ। କାଁ କରବୁ? ଯିବୁ କାଁ ଉପରକେ ଯା। ଫେର୍ ପୁରୀକେ ପହଞ୍ଚିଲେ ଦେଖଉଛେ। ହ୍ୟାଲୋ ଗାଇସ୍, ପୁରୀ ପାଖ ହେଲୁନ। କେତେ ଦୂର ଅଛି? ମଞ୍ଚେଶ୍ୱର। ମଞ୍ଚେଶ୍ୱର। ଫାଇନାଲି ଆମେ ପହଞ୍ଚିଲୁ ଏଟା ଷ୍ଟେସନ୍। ଆଉ ଦେଖୁନ୍, ଏଟା ଆସୁଛନ୍। ଚାଲୁନ୍ ଫେର୍ ହୋଟେଲକେ ଯାଇକିରି ଫେର୍ ଦେଖା ହଉଛୁ।